ହ୍ୟାଲୋ, ନମସ୍କାର। Welcome back to my YouTube video. ମା ସମଲେଇ ସମକୁ ଭଲସେ ରଖୁନ୍। ତ କେନ୍ତା ଅଛ ସଭେ? ପ୍ଲିଜ୍ ମତେ ମେସେଜ୍ କରବ। କାଁ ହେଲା ଯେ କି ଯେନ୍ ମାନେ ମତେ ଲାଇକ୍ କରୁଛନ୍, ମତେ ସବସ୍କ୍ରାଇବ୍ କରୁଛନ୍, ଆର୍ ମୋର୍ ବି ଜାନବାର ଅଧିକାର ଅଛେ କି ସେମାନେ କେନ୍ତା ଅଛନ୍, ତାକର୍ ଡେ କେନ୍ତା କଟୁଛେ। ତ ପ୍ଲିଜ୍ ମତେ କମେଣ୍ଟ କରି କରି କହେବେ ଯେ ତମେ ମାନେ କେନ୍ତା ଅଛ। ତ ଆଉ ଯେନ୍ ମାନେ ବି ଲାଇଭ୍ରେ କଥା ଲାଗବାକେ ଚାହୁଁଛ, ତ ମୁଇଁ ଟ୍ରାଏ କରମି ବହୁତ ଜଲ୍ଦି ଗୁଟେ ଲାଇଭ୍ ଆସବାର୍ ଲାଗି। ତ ପ୍ଲିଜ୍ ମେସେଜ୍ କରବ ଯେ ମୁଇଁ ଜାନିପାରମି କି ଆପଣମାନେ ମତେ ଲାଇଭ୍ରେ ଦେଖବାକେ ଚାହୁଁଛନ୍ କି ନାଇଁ ଦେଖବାକେ ଚାହେଁବାର୍ ଯେ। ଆଉ ଆଜି ଗୁଟେ ମୁଇଁ ବହୁତ ଇଣ୍ଟରେଷ୍ଟିଂ ଟପିକ୍ ନେଇକରି ଆସିଛେଁ। ଆଉ ସେଟା ହଉଛି ଗର୍ଲସ ମାନଙ୍କର୍ ଲାଗି, ସ୍ପେସିଆଲି ବଏଜ୍ ମାନଙ୍କର୍ ଲାଗି ନାଇଁ ସେ, ବଟ୍ ବଏଜ୍ ମାନେ ବି ଦେଖିପାରବେ, ତାକର୍ ନିଜର୍ ଭଉଣୀକେ କି କାହାକେ ବି ସେୟାର କରିପାରବେ ସେମାନେ। ସରି। ତ ଆକ୍ଚୁଆଲି ଟପିକ୍ଟା ହଉଛି ହେୟାର୍ର। ଆଉ ହେୟାର୍ ଟିପ୍ସ ମୁଇଁ ଦେମି, ମତେ ବହୁତ ଜଣ ମେସେଜ୍ ବି କରୁଥିଲ। ତ ଆକ୍ଚୁଆଲି ନା ଆମର୍ ହେୟାର୍ ତ ଛାଡ଼ି ଦିଅ, ଅଲଗା କଥା କି କାଣା ଲଗାଲେ ଆମର୍ ହେୟାର୍ ବଢ଼ବା, କାଣା ହେବା, ସେଟା ଛାଡ଼। ଆମର୍ ଫାର୍ଷ୍ଟ କଥା ହଉଛି ଆମକୁ ଆମର୍ ହେୟାର୍ର କେୟାର୍ କରବାର୍ କଥା। ଯଦି ଆମେ କେୟାର୍ ହିଁ ନାଇଁ କର୍ମା ତ ବଢ଼ବା କେନ୍ତି, ରାଇଟ୍? ତ ଆମର୍ କିଛି ନେଚୁରାଲ୍ ହିଁ ସବୁ ଅଛି, ଯେନ୍ଟା କି ଆଗରୁ ହିଁ ଚଲି ଆସୁଛେ। ଆମେ ନା ଆମର୍ ହେୟାର୍କେ ନା ଅଏଲ୍ ଦେଇକରି ନା ମସାଜ୍ କରବାର୍ କଥା। ଦେଖ, ଆମର୍ ଯେତେବେଲେ ଗୋଡ଼୍ ହାତ୍ ପେନ୍ ହଉଥିସି, ଆମେ ଯଦି ମସାଜ୍ ନାଇଁ ନେସୁଁ ନା, କେନ୍ତା ଲାଗ୍ସି ନା? ଆମକୁ ଲାଗ୍ସି କି କିଏ ଗୁଟେ ଆଏତା ଚିପି ଦେତା, କିଏ ଗୁଟେ ମସାଜ୍ କରିଦେତା, ଲାଗ୍ସି ନା? ତ ସେନ୍ତା ଆମର୍ ହେୟାର୍କେ ବି ପ୍ରପର୍ ମସାଜ୍ ଦରକାର୍। ଯଦି ଆମେ ନିଜେ କରି ନାଇଁ ପାରବା, କାଣା କି ଗର୍ଲସ ମାନଙ୍କର୍ ହାତ ବହୁତ ହି ମୁଲାୟମ୍ ଥିସି, ରାଇଟ୍? ତ ମତେ ତ ଲାଗ୍ସି ଆମର୍ ହାତ ଖାଲି ମେକଅପ୍ କରବାର୍ ଲାଗି ଏ, ଆଉ କିଛି ନାଇଁ। ତ ଆମେ ନିଜେ ଯଦି କରି ନାଇଁ ପାର୍ମା, ନିଜର୍ ପାର୍ଟନର୍କେ କହ, ନିଜର୍ ଘରେ କାହାକେ କହ, ଭାଇ ବହେନ୍ କିଏ ବି ଅଛନ୍, ସେମାନଙ୍କୁ କହ। ସେମାନେ 10-15 ମିନିଟ୍ ଲାଗ୍ବା, ଜଷ୍ଟ ମସାଜ୍ କରିଦେବେ। ସୁର୍ଷ ତେଲ ବହୁତ ଭଲ୍ ଆଏ। ଯେତେ ଆମକୁ ସାମ୍ପୁ କରବାର୍ ଅଛେ ଆର ଦିନ ସକାଲୁ, ତ ଆମେ ରାତି କାଁ କର୍ମା, ସୁର୍ଷ ତେଲ ନେମା, ଗରମ୍ କରିଦେମା, କଟନ୍ ନେମା, କଟନ୍ ସ୍କାଲ୍ପ ମାନଙ୍କୁ ଖାଲି ଦେମା, ସ୍କାଲ୍ପ ମାନଙ୍କୁ ଖାଲି ଦେମା ଆମେ। ତ ବେଟର୍ ଆଏ ସେଟା ଆମର୍ ହେୟାର୍ ଲାଗି। ଆଉ କୋକୋନଟ୍ ଅଏଲ୍ ବି ବହୁତ ହି ନେସେସରି ଆଏ ଆମର୍, ସରି, ହେୟାର୍ ଲାଗି। ଆର୍ ହଉଛେ ଆମେ ନା ଫ୍ରୁଟ୍ସ, ଭେଜିଟେବୁଲ୍ସ ହେଲା, ଏନ୍ତା ଜିନିଷ ମାନେ ଯେନ୍ତା କି ଶାଗ, ଧନିଆ ପତର୍, ଏନ୍ତା ଜିନିଷ ମାନେ ଆମର୍ ବାଲ୍ ଲାଗି ବହୁତ ଭଲ୍ ଆଏ। ତ ଏନ୍ତା ଜିନିଷ ମାନେ ପ୍ଲିଜ୍ ଖାଅ, ଯେନ୍ଥିର୍ କି ଆମର୍ ବାଲ୍କେ ମିନେରାଲ୍ସ ମିଲବା, ଭିଟାମିନ୍ସ ମିଲବା, ଆମର୍ ବାଲ୍ ବଢ଼ବାରେ ବି ମଦତ କରବା। ଆଉ ୟୋଗା, ଗୁଟେ ୟୋଗା ଅଛେ ସର୍ବାଙ୍ଗ ଆସନ ବୋଲିକରି, ଆପଣମାନେ ପ୍ଲିଜ୍ ଗୁଗୁଲରେ ମାରିକରି ଦେଖବେ କି କେନ୍ତା ସେ ଆସନ କରସନ୍, ତାର୍ ପ୍ରୋସିଜର୍ କାଣା ଯେ। ସେ ଆସନଟା ଆମର୍ ବାଲ୍ ଲାଗି ବି ବହୁତ ଭଲ୍ ଆଏ। ମୁଇଁ ବି କରସି, ଆପଣମାନେ ବି କରୁନ୍। ମୁଇଁ ଚାହେମି ଆପଣମାନଙ୍କର ଯାର୍ ବି ବାଲ୍ କମ୍ ଅଛେ, ଯାର୍ ବାଲ୍ ଝଡୁଛେ, ବହୁତ ଜଲ୍ଦି ଇମ୍ପ୍ରୁଭ୍ ହେବା ଯଦି ଆପଣ ସେ ୟୋଗା ଆସନ କରିବେ। ଆଉ ଆମେ ନା କାଁ କରସୁଁ, କେନ୍କେ ଆମକୁ ବାହାରକେ ଯିବାର ଅଛେ କି କିଛି ଗୁଟେ ଆମକୁ ଭିଡ଼ିଓ ଉଠାବାର ଅଛେ, ଆମେ କାଁ କରସୁଁ, ଷ୍ଟ୍ରେଟନିଂ କରସୁଁ ବାଲ୍କେ, ୟା ଫିର୍ କିଛି ଡ୍ରାଏ ମେସିନ୍। ସପୋଜ୍ ଆମେ ବାଲ୍ ସାମ୍ପୁ କରିଦେଇଛୁଁ, ବାହାରକେ ଯିବାର ଅଛେ, ଡ୍ରାଏ ମେସିନ୍ ମାରିଦେସୁଁ। ପ୍ଲିଜ୍ ସେନ୍ତା ନାଇଁ କର। ସେନ୍ତା କଲେ ନା ଆମର୍ ବାଲ୍ ହିଁ ଖରାପ ହେବା, ଆଉ କାର୍ ତ କିଛି ନାଇଁ ଯେ, ଆମର୍ ବାଲ୍ ହିଁ ପୁରା ବହୁତ ବେକାର ହେଇଯିବା। କାଁ ହେଲା ଯେ କି ସେଟା ମାନେ ନା ବହୁତ ହିଟ୍ ଆଏ, ତ ଆମର୍ ବାଲ୍କେ ବହୁତ ହିଁ ଜ୍ୟାଦା ଖରାପ କରସି। ଆଉ ପ୍ଲିଜ୍ ସବୁଦିନ ସାମ୍ପୁ ନାଇଁ କର କି 2 ଦିନେ ଥରେ, 3 ଦିନେ ଥରେ ଲେଖାନ୍ ସାମ୍ପୁ ନାଇଁ କର। ସବୁବେଳେ ନିଜେ ଗୋଟେ ଟାଇମ୍ ଲେଖିଦିଅ କି ମତେ ଏଇ ଦିନ ସାମ୍ପୁ କରବାର ଅଛି। ୱିକଲି ଥରେ ହିଁ ସାମ୍ପୁ କରୁଥ, ଯେନ୍ଟା କି ଆମର୍ ବାଲ୍କେ ଭଲ୍ ଆଏ। ସବୁଦିନ ସାମ୍ପୁ କଲେ ନା, ସାମ୍ପୁ ଗୋଟେ କେମିକାଲ୍ ଆଏ, ରାଇଟ୍? ତ କେମିକାଲ୍ ମାନେ ଆମର୍ ବାଲ୍କେ ଖରାପ କରସନ୍, ଭଲ୍ ନାଇଁ ହୁଏ। ଆଉ ଯେନ୍ ଗରମ ପାନି ବେଶୀ ନା, ଗରମ ବାଲ୍ ଛଡ଼ାଲା ପରେ ଗରମ ପାନିରେ ୱାଶ୍ ନାଇଁ କର, ନର୍ମାଲ୍ କୋଲ୍ଡ ୱାଟର୍ରେ ହିଁ ୱାଶ୍ କର। ଆଉ ହଉଛେ, ସପୋଜ୍ ଆମେ ବାହାରକେ ଯାଇଛୁଁ, ବାହାରେ ପବନରେ ଆମର୍ ବାଲ୍ ଜଟ ହେଇଯାଇଛେ, ତ ସବୁବେଳେ ଟ୍ରାଏ କରବ ନା କି ଯେନ୍ ବାଲ୍ ମାନେ ଯେନ୍ ଜଟ ହଉଛେ, ସବୁବେଳେ ଉପର୍ ଆଡ଼ୁ ଯଦି ଘିଚବ ନା, ତ ଇନୁ ଛିଣ୍ଡି ବସବା ବାଲ୍ ମାନେ। ସବୁବେଳେ ଟ୍ରାଏ କରବ ତଲ ଆଡ଼ୁ ହିଁ କଙ୍ଗି କରବାର୍ ଲାଗି, ହେନ୍ତି ହେନ୍ତି ଧୀରେ ଧୀରେ କରି। ଟାଇମ୍ ଲାଗ୍ବା, ବଟ୍ ଆମର୍ ବାଲ୍ ଲାଗି ଭଲ୍ ଏ। ଆଉ କାଣା କହେମି, ଆଉ ଆମର୍ ବାଲ୍ ଲାଗି ସବୁବେଲେ ପତଲା ଟାୱେଲ୍, ଯେନ୍ତା ସଫ୍ଟ ଥିବା, ସେନ୍ତା ଟାୱେଲ୍ ହିଁ ତୁମେ ସାମ୍ପୁ କରି ସାରିଲା ପରେ ଯଦି ବାଲ୍ ଧୋଇବ ତ ବହୁତ ଭଲ୍ ଏ। ତ ଆଜି ଲାଗି ହେତ୍କି। ଆଉ ବାଲେ କାଣା ଲଗାସନ୍, କାଣା ନାଇଁ, କେନ୍ଟା ଲଗାଲେ ବାଲ୍ ବଢ଼ବା, ସବୁ ଯାକ ଗୋଟେ ଭିଡ଼ିଓରେ ତ ବତେଇ ନାଇଁ ହୁଏ ନା। ତ ମୁଇଁ ନେକ୍ସଟ ଭିଡ଼ିଓରେ ପକ୍କା ବତାମି। ତ ତେବେ ତକ୍ ସରି, ତ ତେବେ ତକ୍ ଯେନ୍ ମାନେ ମୋର୍ ଭିଡ଼ିଓକେ ଆଜି ନୂଆ ଦେଖିଛନ୍, ନୂଆ ଆସିଛନ୍, ତାକୁ ଦିଲ୍ରୁ ୱେଲକମ୍। ଆଉ ଅଲଗା ମାନେ ପ୍ଲିଜ୍ ମୋର୍ ଲାଇକ୍ କରବେ, ମୋର୍ ଭିଡ଼ିଓକେ ସେୟାର କରବେ, ସବସ୍କ୍ରାଇବ୍ କରବେ। Thank you. ନମସ୍କାର।